ହାଏ, ଗୁଡ୍ ମର୍ଣ୍ଣିଂ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆର୍ ଆପଣମାନେ ବି ଭଲ୍ ଥିବେ। କେତେ 8 ବଜାକେ ଆଜି ପାଣି ଆଉଛେ, ହେଟା ପଲନୁ 6:30କେ ଆଇସି, ଆଜି 8 ବଜାକେ ପାଣି ଆଉଛେ, ତ ଆମ୍ମା ହେଟା ଘରର୍ ଲାଗି ପାଏନ୍ ଛିନୁଛେ। ଆରୁ ମୋର୍ କାମ୍ ଧାମ୍ ସବୁ ସରଲା, 8 ବାଜଲା ନା, ଛୁଆ ପିଲା ବି ଭାଗଲେ ନା, ଗ୍ୟାସ୍ ଗୁସା ପୁଛଲି ନା, ରୋଷେଇ ଘର୍ ବି ଝାଡ଼ୁ ଝୁଡ଼ା କଲି ନା। ଆର୍ ଇ ଦୁଇଟା ରୁମ୍ ନାଇଁ ଝାଡ଼ୁ କରବାର୍ ତା, ଇଟା ଝାଡ଼ୁ କରିଦେବି। ଆରୁ ପାଣି ଅଛେ, ଆଗ ପାଣି କପଡ଼ା ଧୁଇଦେବି ତା ସେ ପିନ୍ଧଲାଟା ମାନେ ଛୁଆମାନଙ୍କଟା। ତାପରେ ଘର୍ ବି ଝାଡ଼ୁ କରିଦେବି। ପାଣି ଠିକ୍ ଠିକଣା ନାଇଁ ନା କିନି, ଆଜି 8 ବଜେ ଆଏଲା। ପାନିକେ ଜଗି ଜଗି ଏନ୍ତି ଜିନିଷ୍ ମାନେ ଟିକେ ଡର୍ ଲାଗ୍ସି କି ନାଇଁ, ସେ ଜଗା ରଖା କରବାଟା, କେତେବେଲେ ଆଏବା କେତେବେଲେ ନାଇଁ। ଆରୁ ଦେଖ, ଇ ଲାଇଟ୍ର କଥା କି ଆମର୍ ଘରର୍ ପାଣି ହେଲେ ନି ହଁ, ମନ୍ ଖୁସି କରି ଯେତେବେଲେ ବି କର୍ମୁ ବୋଲି କରି, ତ ଇଟା ବି ଡର୍ ଲାଗ୍ସି ଲାଇଟ୍ ଯାଇସି ବୋଲି କରି। ତ ଛୁଆମାନେ ଗଲେ ନା ସ୍କୁଲ୍, 8 ବାଜଲା ନା, ଆର୍ ଜଲ୍ଦି ଗଲେ, 7:45 କି କେତେ ଆଡ଼କେ ଗଲେ। ତ ବାସି ରୁଟି ଥିଲା, ସେମାନକେ ଆଲୁ ତରକାରୀ ରାନ୍ଧିଦେଲି ଯେ ଆଲୁ ସାଙ୍ଗେ ରୁଟି ଖାଇଲେ ଆର୍ ଗଲେ। ମୋର୍ ଲାଗି କିଛି ନାଇଁ ନା, ମୁଇଁ କାଣା ଟିକେ କରବି କି ଚା ଚୁଇ ପିଇବି। ଗୁଟେ ଲୋକର୍ ଲାଗି କରି କରି ଖାବାର୍ ଲାଗି ନିଶତ ଲାଗ୍ସି। ହେ ବାସି ରୁଟି ଥିଲେ ଖାଇ ଦେଇଥିତି ନା। ତ ବାବୁ କହେଲା କି ଆମକେ ଆଲୁ ରାନ୍ଧି ଦେ, ଆମେ ଆଲୁ ସାଙ୍ଗେ ରୁଟି ଖାଇମୁ ଆର୍ ଯିମୁ ବୋଇଲା। ହଁ ବଇଲି, କରିଦେଲି। ସେମାନେ ପଛେ ଖାଅନ୍ ଆର୍ ଯନ୍ ବୋଲି କରି। ତ ଘର୍ ଝାଡ଼ୁ କରବି କି କେନ୍ତା ଯେ, ତାପରେ କପଡ଼ା ଟିକେ ଧୁଇସି, ଝାଡ଼ୁ କରିଦେସି ତା, ଆର୍ କପଡ଼ା ଧୁଇବି। କପଡ଼ା ଲତା ଧୁଇ ଦେଲି, ଆରୁ ମୁଇଁ ବ୍ରସ୍ ବି କଲି ନା, ଘର୍ ଘୁରା ବି ଝାଡ଼ୁ କଲି ନା। ଅଧା ଘଣ୍ଟା ଆଜି ପାଣି ଦେଲା, ଖୁବ୍ ଟାଇମ୍ ନାଇଁ ବି, 45 ମିନିଟ୍ ଦେସି ବଲନୁ, ହେଲେ ବି ଅଧା ଘଣ୍ଟା ଦେଲା। ଆରୁ ଆମ୍ମା ନେଇ କପଡ଼ା ଲତା ମାନେ ବାହାର କରିଦେଇଛେ। ଇଟା ସେ ଯେତ୍କି ସିଲାବା କପଡ଼ା ମାନେ, ଇଟା କାଟଲା କାଟଲା କପଡ଼ା ହେ, ପ୍ୟାଣ୍ଟ ସାର୍ଟ ପ୍ୟାଣ୍ଟ ମାନେ ଇଟା। ତ ଇଟା ଯେତ୍କି ବେଲେ ତାଙ୍କର୍ ଦୁକାନ ଥିଲା କି ନାଇଁ, ତାର୍ ବାପା ଦୁକାନ, ଟେଲର୍ ଦୁକାନ ଥିଲା, ତ ହେତ୍କି ବେଲେ ନେଇକେ ଦୁକାନ ପଇସା ନାଇଁ ବାନ୍ଧଲେ କି କାଣା କି କେନ୍ତା ହେଲା ଯେ ମୁଇଁ ତ ନାଇଁ ଜାନେ ଯେ, ହେ ଦୁକାନ ଖାଲି କରେଇଲେ ସେ ଦୁକାନ ମହାଜନ। ତ ଦୁକାନ ଖାଲି କଲାକେ ସବୁ ସାମାନ ବେଟେଇ ଆନିଥିଲେ, ହେ କପଡ଼ା କାଟବା ଟେବୁଲ୍, ତାପରେ କପଡ଼ା ଲତା, ମସିନ୍ ଫସିନ୍ ସବୁ। ତ ହେ ସାଙ୍ଗେ ପଡ଼ିଛେ ଯେ ପଡ଼ିଛେ ଯେ ପଡ଼ିଛେ ଯେ ପଡ଼ିଛେ ଯେ ପଡ଼ିଛେ ଯେ ପଡ଼ିଛେ ନା। ତ କାହାକେ ସିଲେଇ କରି ହେଲେ ଦେସୁଁ ବୋଲେ ନାଇଁ, ସେ ମହାଜନ ମାନେ କେ ଭେଟଲେ କାଏଁ ବୋଲୁଛନ୍ ଆର୍ କାଏଁ ବୋଲି ରିପ୍ଲାଏ ଦଉଛନ୍, ଆର୍ ସେ ଲୋକମାନେ ବି କାଏଁ ବୋଲୁଛନ୍ ଯେ ସେଟା ସେ ଭଗବାନକେ ଜଣା ବଲ ତ। ତ ହେଟା ଆମ୍ମା କାଢ଼ି ଦେଇଛେ, ସିଲେଇ ସୁଲା କରି କାହାକେ ହେଲେ ଦେବ କି କେନ୍ତା କରବ ବୋଲି ହେଟା ଗଦେଇ ଦେଇଛେ ଆମ୍ମା। ଆଇଲେ କାଁ ବୋଲବେ ଯେ କିଏ ଜାନେ, ତାର୍ ବାପା ନାଇଁ ଆବାର୍ ତ ଆସୁଥିବେ ନା। କେତେ 9:15 ହେଲାନା କାଏଁଯେ? ହଇ ହଇ, 9:15 ହେଲାନା, ଆସୁଥିବେ ନା। ନୂଆ ନୂଆ କପଡ଼ା ମାନେ ବି ଅଛେ। ତ ଇନେ ମୁଇଁ ଚା ଗରମ କରିଛେଁ, ପିଇବି। 10:30 ହେଇଗଲା ନା, ମୁଇଁ ରେଡ଼ି ହେଇଗଲି ନା, ମୁଇଁ ବାହାରଲି ନା ବଲ ତ। ଚଲ ବାହାରମା। ଆମ୍ମା କାଣା କାଣା ରାନ୍ଧବା ଯେ, ଆଲୁ ବେଗୁନ ଅଛେ। ଆମ୍ମା ତାର୍ ପୂଜା କପଡ଼ା ଲତା ମାନେ ଧୋଉଛି। ଆମେ ଚାଲନୁ। କାଁ ଶାଗ୍ ରାନ୍ଧବାର୍ ରେ? ଆଲୁ ବାଇଗଣ ରାନ୍ଧବୁ। ଆଜି ଅଲଗା କରି କୁଣ୍ଡେଇ ହେଇଛେଁ, ଅଲଗା ମାଂ କରିଛେଁ। ପାଣି ଗୁଟେ ବୋତଲ ଧରିଥିସି, କେତେ ଖରାପ। ଏବର୍ ପାଗର ତ ପୁରା ଗ୍ୟାରେଣ୍ଟି ନେଇ ନା, କେତେବେଲେ ପାନି, କେତେବେଲେ ବର୍ଷା, କେତେବେଲେ ଅନ୍ଧାର, କେତେବେଲେ କାଁଟା କରବା। ଚାଲ, ମୋର୍ ଚାବି କେନେ ଗଲା? ମୁଇଁ ଏଛେ କନ୍ଦ ବାନ୍ଧ ପଲା ଦେଖ, ପୁରା ଯା ଜଙ୍ଗଲ ମାନେ କେତେ ସୁନ୍ଦର ଦିଶୁଛେ, ଚାଷବାସ ମାନେ କରୁଛନ୍ ହେଁ। ଏଇଟା ବରବଟି ଲଗେଇଛନ୍। ଏଇଟା ସେମି କି କରଲା କି କାଣା, କୋରକୋଟ, କୋରକୋଟ। ଛୋଟିଆ ଦେବୀ ଘର କି କାଁ, କୁକୁଡ଼ା ଘର କି କାଁ ଘର ଗୁଟେ ହେଇରେ ଛୋଟିଆଟା ଅଛେ। ଏବେ ଛୋଟିଆ ଘର ଗୁଟେ, ଏଇଟା ତାଙ୍କର ଘର, ପୁରୁଣା ଘର, ଆର୍ ତାଙ୍କର ନୂଆ ଘର କେଡ଼େକଟା ଦେଖ। ଏଇଟା ଟମାଟୋ, ଏଇଟା ଭେଜରି କି କାଁଟା, ମିର୍ଚା, ମିର୍ଚା। ଏଇଟା ଗୋଲ ମିର୍ଚା ଲଗେଇଛନ୍। ଚାଷବାସ ଦିନେ ସମସ୍ତଙ୍କର ଘରେ ଯାଁ ତାଁ ଏଟା ଖଣେ ଖଣେ କରିଥିସନ୍। ଏ ଘରେ କିଏ ନେଇ ନା, ସେ ବଡ଼ମାକେ ଡାକଲାକେ ଆସୁଛନ୍। ତ କେଡ଼େ ବଡ଼ ଘର ଗୁଟେ ବନଉଛନ୍। ଚାଷ ଲୋକ୍ ଥିଲା ଲୋକ୍ ନେଇ କେନୁ, ଏ ଘରେ ତାଲା ଦିଆ ବୋଲେ କବାଟ ଦିଆ ହେଇଛେ। ଆରୁ ଦୁଇ ଚାଷ କରସନ୍ କିନି କପା କୁପି ମାନେ, ତ ହେଟା। ତମକେ ଖୁଜି ଖୁଜି ଆଉଛେଁ। ହଏ, ତମେ ସେ ମୂର୍ତ୍ତି ଦାକଲ ଦେଇଥିଲ ଯେ। କେନ୍ତା ରାସ୍ତା ହେଇଛେ, ମୋର୍ ଗାଡ଼ିକେ ହେନେ ରଖିଦେଇଛେଁ। ଆର୍ ମୁଇଁ ଚାଲଲି, କେତେ ବଢ଼ିଆ ପାଗ୍ ମାତର୍ ବଢ଼ିଆ କରିଛେ ଦେଖୁଛ ତ ପୁରା। ସବକର୍ ଖେତେ ଖେତେ ଲୋକମାନେ ଅଛନ୍। ହେ ଏନେ ଗୁଟେ କପା, ଇଟା କପା ମାନେ କରୁଛନ୍ ନା କାଁଟେ। ପୁରା ଜଙ୍ଗଲ ପାଖେ ପାଖେ ଚାଲୁଛୁ। ଆର୍ ଇଟା ହଉଛେ କଲେଜ, ବିକାଶ କଲେଜ। ତୋକେ ନାଇଁ ଦେଖା ନା, ହେ, କପଡ଼ା ନାଇଁ ପିନ୍ଧବା। ଦୁଇ ଲୋକ ନାଇଁ ଦେଖା ନା। ବବନ ନିକା ଆନଲି ଆର୍ ମୁଇଁ ଖାଇଲି, ବାବୁ ଖାଉଛେ, ଝିଅ ବି ଖାଇଲା ନା। ଏବେ ଟିଉସନ୍ ଯିବେ 2:30କେ। ମୁଇଁ ଆଇଲି ଆର୍ ମୁହଁ ଟିକେ ଧୁଇଲି, ବୁଆ ଝାଲ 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 ହଉଥିଲା। ଆମ୍ମା କାଣା ରାନ୍ଧିଥିଲା କି, ଆଲୁ ବାଇଗଣ ରାନ୍ଧିଥିଲା ଆରୁ ପାପଡ଼ ଛାନି ଦେଇଥିଲା। କାଣା ପୋଡ଼ିଛେ ଗା? ଏଟା ପାପଡ଼ ଛାନି ଦେଇଥିଲା। ନନି କହୁଛେ ପାପଡ଼ ଦେଖାଇ ଦେ, ତୋର ପାପଡ଼। ହଁ, ଏଟା ସେ ଲିଆ ବଡ଼ି। ଆର୍ ନୁନ୍ ମିର୍ଚା। ଏ ମା। ଏବେ ଆର୍ ଟିକେ ଯିବି ତା। ଏବେ ଯିବି। ଅଫିସ ଯିବି। ଓଏ, 3 ବଜା ଆଡ଼କେ ଯିବି। 5 ବଜା ଖାଇବି। ଖାଇକରି ଟିକେ ଉଣ୍ଡଲି ଥିଲି, ଛୁଆମାନେ ଗଲେ ନା ଟିଉସନ୍, 3 ବାଜଲା ନା ଗଲୁନ। ଆର୍ କରିକିନା ଏସା ପଡ଼ିଛେ ବେଡ଼ବାର ଛ। ତ ଆଇଲେ ଧୁଇବି କି ଧୁଇ କରି ଯିବି, ଟିକେ ଭାବୁଛେଁ। ତ କାଣା କର୍ମା, 3 ବାଜଲା ନା, ଜଲ୍ଦି ଯାଏସିଁ, ଜଲ୍ଦି ଆଇବି, ତାପରେ ଖୁରିକିନା ମାଜବି। ତାର୍ ବାପା ନେଇ ଆବାର୍ ତା। ଡ୍ରେସ୍ ପତର୍ ବି ହେସା ଫିକି ଦେଇଛେଁ ଛୁଆମାନଙ୍କରଟା। ସ୍କୁଲ ଡ୍ରେସ୍ ମାନେ। ଆଇଲେ ତାର୍ ବାପା ହୁରବେ। ମୁଇଁ ଆଇଲେ କେନ୍ତା ଖୁଲି ଖୁଲି କରି ରଖିଦେସି, ତୋର୍ ମା ରଖ୍ସି ବଲବେ। ତୋର୍ ମା ତ ଯେନେ ପାରଲେ ତେନେ ଫିକି ଦେଇଥିସି। ମୁଇଁ ଭାବସିଁ କି ଛୁଆମାନେ ତାକର୍ କାମ୍ ସେମାନେ ନିଜେ କରନ୍ ବୋଲି ଭାବସିଁ, ହେଥିର୍ ଲାଗି ଟିକେ ମୁଇଁ ଛୁଆମାନକେ ଟିକେ ହେତ୍କି ଇଏ ନାଇଁ କରେ ବଲନୁ। ଆର୍ ଅତି ଉଚେଇ ଦେବ ବୋଲେ ତ ସବୁବେଲେ ଉଶାସ୍ ହେଇଯିବେ। ଆମ୍ମା କୁଣ୍ଡେଇ ହଉଛେ, ଇଆଡ଼େ ବସଲା ବାଡ଼ି ବାହାରେ କବାଟ ଦେଲା ଆରୁ। ତେଲ୍ ଲଗେଇ ହେଲୁ? ନାଇଁ ଲଗେଇ ହେଇଥିନି ନା, ନାଇଁ କୁଣ୍ଡେଇ ହେଇତେ ଶୋଇଲେ ତ ହାତ ଗୋଡ଼ କଣ କନି ତ ପାଇକି ହେଇନି ଉଠି ପଡ଼େ। ଡକ୍ଟର ନାଇଁ ଛନ ଯିବି, ଏ ପିଛା ଦୁଖୁଛେ, କାଁ କରି। ଇ ଦୁଇଟା, ଇ ଦୁଇଟା, ଇ ଦୁଇଟା। ଏଟା ଆର୍ ଇ ରିଢ଼। କାଁ କରି ଦୁଖୁଛି ତ ବଡ଼ କରି ଯେ। ହାତ ଗୋଡ଼ ଦୁଖୁଛେ ବୋଲୁଛେ, ଡକ୍ଟର ନିକେ ଯିବି ବୋଲୁଛେ। କାଲକେ ଯିବୁ? କାଲକେ ଯିବୁ? ଖରା ଖୁବ୍ ହଉଛେ, ଆର୍ ଛନେ ବାଦଲ ବାଦଲ କରିଥିଲା, ଏବେ ଖରା କରୁଛେ। ଆର୍ ଛନେ ଗଲେ ପାନି ମାରିଦେବା କି କେନ୍ତା ଯେ କିଏ ଜାନେ। ତ ଜଲ୍ଦି ଯାଏସି ମୁଇଁ। ବାବୁ ଗୋଲାପ ଫୁଲ ଗୋଟେ ବନେଇଛେ, ଏଟା ସୁନ୍ଦର କରି। ଫୁଲ୍ ଖୁଚିଲେ କାଁଟା ହେବା ଧନରେ, ଫୁଲେ ଭମ ନାଇଁ ବସିଲେ। ଏବେ ଆଇଲି ମୁଇଁ, କେତେ ବାଜୁଛେ ଦେଖି ଯାଏସି, ହେଁ, ନାଇଁ ମୋବାଇଲରେ ଦେଖସି ନା, ମୋବାଇଲରେ 16, 17 ହେସି, ମୁଇଁ ନାଇଁ ଜାନେ। ଏଟା 5 ବାଜବା। ମୋର୍ କାମ୍ ସରେଇଦେଲି, ବୋଲେ ସନ୍ଧ୍ୟାର କାମ୍, ତାର୍ ବାପା ନେଇ ଆବାର୍ ତା, ବୋଲେ ଅଫିସ୍ କାମ୍ ସରେଇଦେଲି, ଲେଖା ଲୁଖି କରି କରି ଦେଇଦେଲି, ସବମିଟ୍ କରିଦେଲି, ଆରୁ ଭାଗି ଆଇଲି। 5 ବାଜବା। ଖୁରିଗିନା ନି ମାଜବାର୍, ଖୁରିଗିନା ମାଜି ଦେସି, ଖୁରିଗିନା ମାଜି କରି କପଡ଼ା ଆଗ ଚେଞ୍ଜ କରସି ତା। ଗରମ ଲାଗୁଛେ। କୁଲର୍ ଚଲାଲେ ତ କଥା ହେଲେ ବି ଗଁ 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 ବ ବ ବ ବ କରୁଥିସି। ତାର୍ ବାପାକେ ଟିକେ ଫୋନ୍ କରସି ତା, ନାଇହେଲେ ମକେ ଫୋନ୍ ଛନେ ନାଇଁ କରୁଛୁ ବଲବେ। ତ ତାପରେ ଖୁରିଗିନା ମାଜବି। ଆରୁ ଏବେ ଆମ୍ମା କାଣା ରାନ୍ଧବା ଯେ କେଜାନେ, କିଛି ନାଇଁ ନା, ଖାଲି ଡାଲି ଅଛେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ, ସପୋର୍ଟ ଟିକେ କରବେ। କାଖରି ଗୋଟେ କେନଟା ଗୋଟେ ଅଛେ, ଦେଖେଇ ଦେସି, ହେଁ। ଗଛରଟା ଆମ୍ମା ଗଛ ଲଗେଇଛେ କି କେନ୍ତା କି କେନେ ଥିଲା ଯେ ବୁଆ, କାଖରି ଗୋଟେ ଅଛେ, ଆମ୍ମା ତ ଲଗେଇଛେ ନା। ତ ପିଲା ଛୁଆ ଟିଉସନ୍ ନୁ ଆଇଲେ ଆର୍ ଖେଲି ଯାଇଛନ୍, କାଁ ହେଲେ ଆମକେ ଖୁଜଲେ ଆର୍ କିଏ ବି ନେଇ ନା ବୋଲି କରି। ବୋଲେ ମକେ ମୁଇଁ ବି ନେଇ ଥେ, ତାର୍ ବାପା ବି ନେଇ ନା, ତ କିଏ ବି ନେଇ ନା ବୋଇଲେ ଦି ଭାଇ ବହେନ୍ ଖେଲି ଯାଇଛନ୍, ବେଗକେ ରଖିଦେଲେ ଆରୁ। ତ ଆମ୍ମା ହେଟା କହିଦଉଛେ, ଘରେ କିଏ ବି ନେଇ ନା ବୋଲି କରି ନନି କହିଲା ବୋଲି କରି। ମା ବାପା ନେଇଥିଲେ କେତେ ଗଲଗଲା କି ନାଇଁ? ମୁଇଁ ତ ଛନେ, ଆମ୍ମା କେନେ ଯାଇଥିବା କି ନାଇଁ, ବୋଲେ ଟାଇମ୍ ଓଭର୍ ହେବା ବୋଲେ ମା, ମା ବୋଲୁଥିସି, ଆର୍ କେନେ ଗଲା ରେ ବୋଲୁଥିସି। ତ ଆମକେ ଏତ୍କି ଏଜ୍ ହେଲୁନ ଆର୍ ମାକେ ଖୁଜା ଲାଗୁଛେ, ତ ସେମାନେ ଛୁଆ ଛୁଆ ଲୋକ୍। ତ ବାଏ।